ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆପଣମାନକେ ସ୍ୱାଗତ ମୋର୍ ଶ୍ୱେତା ୱାଚ୍ ଆଣ୍ଡ ରିୱାର୍ଡ ଚ୍ୟାନେଲ୍‌କେ। ଆଉ ଥରେ ମୁଇଁ ବହୁତ ଦିନ ଇ ମାଛ ରେସିପିଟା ଦେବାର୍ ଲାଗି କହୁଥିଲି, ଦେଇ ନାଇଁ ପାରବାର୍ ଭିଡ଼ର୍ ଲାଗି। ଆଉ ଦେଖୁନ୍, ମୁଇଁ ମାଛକେ ହେଟା ମ୍ୟାରିନେଟ୍ କରିକିରି ଏନ୍ତା କରି ଭାଜି ଦେଇଛେଁ। ମସାଲାଟା ମୁଇଁ କାଁ କରିଛେଁ, ପିଆଜ, ଲେସୁନ୍, ଅଦା କରି ଇଟା ପେଷ୍ଟ ବନେଇ ଦେଇଛେଁ, ଯେନ୍ଥିରେ କି ଏଥିରେ ମୁଇଁ ଗୁଣ୍ଡ ମସଲା ପକେଇ କରି ଥରେକେ ରାନ୍ଧିଦେମି ବୋଲୁଛେଁ। ଦେଖୁନ୍, ଏନ୍ତା କରିକିରି ଇଟା ଭଜା ବସେଇ ଦେଇଛେଁ। ଆଉ ଯେ ଇଟାକେ ଲାଲ୍ ହେବାର୍ ତକ୍ ପଲଟାମା, ଶେଷ୍‌କେ ଲାଲ୍ ହେଇଗଲେ ଆମେ କାଢ଼ି ଆନମା। ଏକ୍ଚୁଆଲି ଛୁଆମାନେ ଗୁଟେ ଥିଲେ କାଣା ହେସି କି କେନ୍ ଜିନିଷ୍ଟେ କରବ ହଡ଼ବଡ଼, ତବେ ଛୁଆମାନେ ଶୁଇଦେଲେ ଏକା କରିଦେମି ବୋଲିକିରି ଭାବବ। ତ ଏନ୍ତା ହେଇଯାଇଛେ କଥାଟା। ମୁଇଁ ମସାଲା ବି ଭଲସେ ନେଇ ଦେଖେଇ ଆପଣକେ, ଆଉ କରିଦେଇଛେଁ, ଖାଲି ତରକାରୀ ଦେଖେଇ ପାରଲି। କେନ୍ତା କରି ହେଲା କାଣା ଡିଟେଲ୍ସ ବତେଇ ନାଇଁ ପାରଲି, ସେଥିର୍ ଲାଗି ମାଫ୍ କରିଦେବେ। ଦେଖୁନ୍, ଆଉ ଥରେ ଇଟା ଥିଲା ଯେ ଆଉ ଥରେ ଇଟା ପକେଇ ଦେଇଛେଁ ତେଲ୍‌ରେ। ଥରେକେ ମୁଇଁ ତରକାରୀ ବନେଇ ଦେଇଛେଁ, ଆଉ ଥରେକେ ଯଦି ହେବା ବେଲେ ମୁଇଁ ଆପଣଙ୍କର୍ ସାଙ୍ଗେ ସେୟାର କରମି। ଦେଖୁନ୍, ମୋର୍ ମାଛଟା କେନ୍ତା ହେଇଛେ, ଆପଣ ମତେ କମେଣ୍ଟ ମାଧ୍ୟମରେ ଜଣାବେ, ଆଉ ଯାହା କ୍ୱେଶ୍ଚିନ୍ ପଚରାବାର ଥିବା ମତେ କମେଣ୍ଟରେ ପଚରି ପାରବେ। Thank you.